ଜୟ ମା ସମଲେଶ୍ୱରୀ, ସବେ ଭଲ୍ ଥିବ, ମୁଇଁ ଗଲା ଭଲ୍ ଅଛେ। ମୋର୍ ମିନି ବ୍ଲଗ୍‌ରେ ଯୁଡ଼ି କରି ଥ। ଆଜି ଯିମା ବେଲପଡ଼ା। ଫାଇନାଲି ଆମେ ବେଲପଡ଼ା ପଲେଇ ବି ଆସୁନ ଗାଇସ୍। ଆର୍ ଆମର୍ ସାଙ୍ଗେ ଯାର ଏତେ ଗଜବ ସିନ୍ ହେଇଯାଏସି, ଆଗକେ ଦେଖ କାଁ ଗଜବ ସିନ୍ ହେସି। ଆମର୍ ପୁରା ବର୍ଷା, ଯେନ୍ ହିସାବେ ବର୍ଷା ମାରସି ନା, ପୁରା ଘଣ୍ଟେ ମାରସି ଯେ ପୁରା ପାଗଲ ହେଇଯାଏ ଯେନ୍ ହିସାବେ। ପୁରା ଆମର୍ ବାଇକ୍ ମାନଙ୍କର ଚକା ମାନେ ପୁରା ବୁଡ଼ି ଯାଉଥିଲା ଗାଇସ୍, କାଣା ହେଲେ କହେମି ଆଗକେ। ବାଇକ୍ ଚକା ମାନେ ପୁରା ବୁଡ଼ି ଯାଉଥିଲା, ଯେନ୍ ହିସାବେ ବର୍ଷା ମାରିଥିବ, ଏ ଦା ମାନଙ୍କର ଫୋନ୍ ହଜି ଯାଇଥିସି, ଯେନ୍ ହିସାବେ ନୁରୁସ୍ କହେଲେ ସରେନି ହେ ଦା ମାନେ। ଫାଇନାଲି ଆମେ ଏଟା ଯେନ୍ତେ ଯେନ୍ତେ ସେ ବର୍ଷାନୁ ବାହାରି ଆଏସୁଁ, ଦେଖି ପାରବ। ଆଉ ଯେତେ ଭିଡ଼୍, ପୁରା ମୁଡ୍ ଖରାପ୍। ଯେନ୍ତା ବଡ଼୍ ବଡ଼୍ ଟାଉନ୍ ମାନକେ ଯେନ୍ତା ହେସି, ପୁରା ଏନ୍ତା ଏକା ଭିଡ଼୍ ହେଇଯାଇଥିଲା ଗାଇସ୍। ଯେନ୍ତା ବଡ଼ଗଡ଼, ବୌଦ୍ଧ, ସୋନପୁର ହିଆଡ଼େ। ଫାଇନାଲି ଯେନ୍ତେ କରି ଆମେ ପେଟ୍ରୋଲ ଟାଙ୍କି ବାଟୁ କିନ୍ଦ୍ରି ଦେମାର ପଲେଇ ଆମୁ ବୋଲୁଥିନୁ, ସିଆଡ଼ୁ ବି ନି ହେଲା। ହିଆଡ଼େ ବି ହେନ୍ତା ଏକା ଲୋକ୍ ବାକ୍ ପୁରା ଠେସିକରି ଭରି ହେଇଥିଲେ। ଯେନ୍ ହିସାବେ ଗାଡ଼ି ମଟର ଆଉ ଲୋକ୍ ବାକ୍ ଟିକେ ବି ଅନବେଲେନ୍ସ ହେଲା ନା ଗାଇସ୍, ପୁରା ନେଇକରି ପିଟି ଏକା ଦେବ, ପୁରା ପିଟି ଏକା ଦେବ। ଏତେ ବି ଚ୍ୟାଲେଞ୍ଜ କରି କରି କହିଦେଇଛେଁ। ଦେଖିପାରବ ନା କାଣା ପୁରା ଲୋକ୍ ପୁରା ପାଗଲ ହେଇଯାଏ, ଯେନ୍ ହିସାବେ ଲୋକ୍ ଥିଲେ ଦେଖିପାରବ। ଫାଇନାଲି ଯେହେତୁ ହେନୁ ବାହାରି ବୁହୁରା ଗନୁ, ଆମର୍ ସାଙ୍ଗେ କିଛି ବି ଗଲତି ନି ହେର୍। ପୁରା ସେଫଲି ହେନୁ ବାହାରି ଗନୁ। ଆଉ ହେନ ପୁଲିସ୍ ମାନେ ଥିଲେ ଯେ ବହୁତ ଡର ଲାଗୁଥିଲା, କାଏଁ ବୋଇଲେ ଆମର୍ ପାଖେ ଗାଡ଼ି କାଗଜ ପତର ନି ଥିର୍। ଇଟା କୁକୁରା ଦି ପଟ ଆନିଥିନୁ ଯାତ୍ରା କରବାର୍ କେ ଯେ। କାଣା କହେବ, କୁକୁରାର ଗାଁଡ଼ ଫାଟିଗଲା ପଇସା ହୋ ଗାଇସ୍, 550 ଟଙ୍କା। ଫାଇନାଲି ଏଠାନେ ପହଞ୍ଚି ବି ଆସ୍ନୁ। ଇ ଜାଗାରେ ଏନ୍ତା ଗଜବ ସିନ୍ ଇଟେ ହେଇଯାଏସି, କହେଲେ ନି ସରେ। ଇ ଏକ୍ସେଲ୍ ଦା ଘର ଦେଖୁଥ, କେତେ ନୁକସାନ୍ ହେସି ଯେ କିନି, ସେଟା ସେମାନେ ଇ ଦା ମାନେ ଜାନିଥିବେ, ଆମେ ତ ନି ଜାନୁ। କାଣା କାଣା ସେଠି ଥିଲା, କାଣା ନି, ସେଟା ସେ ଦା ଏକା ଜାନିଥିବେ, ଆମେ ନି ଜାନବାର୍। କେଁ ସିନ୍ଟା ହେସି, ସେଟା ଆଗକେ ଦେଖ, ଜାନି ପକାବ, କେନ୍ତା ହେସି, କାଣା ହେସି, ସବୁ ଇଥି ଏକା ବ୍ଲଗ୍‌ରେ ଦେଖୁଥ। ଇ ଜାଗାରେ ଏକା ହେସି ନ ଗାଇସ୍, ଦେଖି ପାରବ। ଦେଖ, ଇ ଏନ୍ତା ଏକା ସିନ୍ ହେଇଯାଏସି ଦା ସାଙ୍ଗେ। ପୁରା ଗଜବ ସିନ୍ ହେଇଯାଏସି। ଆମେ ଉଠେଇ ଯିବାର ଚେଷ୍ଟା କରସୁଁ, ଆର୍ ଗୁଟେ ଦା ପଲେଇ ଆସନ୍, ହେଥିର ଉଠେଇ ନେଇ ଯାଇ ପାରିନ। ଏକା ବହୁତ ନୁକସାନ୍ ହେଲା ଲେଖା ଲାଗୁଛେ। ଫାଇନାଲି ଆମେ ଘରକେ ପହଞ୍ଚି ଆଇନୁ, ଦେଖି ପାରୁଥିବ। ଆଉ ଇଟା ମୋର୍ ପୁତୁରା ପିଲା ଯାର୍ ସାଙ୍ଗେ ଯାଇଥିନୁ, ସେ ଆଏଲା ଆରୁ ପୁରା ଶୁଇ ଦେଇଛେ ନ ଗାଇସ୍। ଆଉ କାଣା କହେମି ହେଲେ, ସ୍କିନ୍ କେ ଟିକେ କଲା ହେଇଯାଇଛେ, ଟିକେ ଇଗ୍ନୋର ମାରବ। ଯଦି ବି ଭିଡ଼ିଓ ଟିକେ ଅଛେ ଭଲ୍ ଲାଗିଛେ, ଲାଇକ୍, କମେଣ୍ଟ, ସେୟାର ପୁରା ଏନ୍ତା ହିସାବେ କରବ, ଏନ୍ତା ହିସାବେ କରବ ଯେ କିନି କହେଲେ ବି ନି ସରେ, ମୋର୍ ପୁରା ଦିଲ୍ ଖୁସ୍ କରିଦେବ। ଆର୍ ଗୁଟେ ମିନି ବ୍ଲଗ୍‌ରେ ଆସୁଛେଁ।